ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଆଡ଼େ ପାଗ୍ କେନ୍ତା କରିଛେ ଯେ ଖରା କରୁଛେ କେତନି କେତେ। ଆଜକା ବହୁତ ଖରା କରୁଛେ କହୁନ୍ ତ। ଇଟା ଲଟା ଲାଗି ଏନ୍ତା ଲାଗୁଛେ। କେତେବେଲେ କେତେବେଲେ ବାଦଲିଆ କରିଦଉଛେ, ନାହେଲେ ପୁରା ବହୁତ ଖରା, ପୁରା ବହୁତ ଯେନ୍ଟା କି କହେସନ୍ ହେନ୍ତା ଖରା ଦଉଛେ। ତ ସେଟା ଥିଲା କଥା। ଆପଣମାନଙ୍କର ଆଡ଼େ ପାଗ୍ କେନ୍ତା କରୁଛେ, ବର୍ଷା ହଉଛେ କି ଖରା ଦଉଛେ, କମେଣ୍ଟ କରିକରି ନିଶ୍ଚୟ କହେବେ। ଆମର ଆଡ଼େ ତ ହଉଛେ ଇଟା ଖରା, ଖରା ବାଦଲ, ଖରା ବାଦଲ ହଉଛେ, ଆଉ କାଣା କହେମି କହୁନ୍। ତ ସେଟା ଥିଲା କଥା ଫ୍ରେଣ୍ଡସ୍। ତ ଇଟା ଦେଖିପାରୁଥିବେ, ମୁଇଁ ପାତଲଘଣ୍ଟା ପୁଡ଼େଇ ଦେଇଛେଁ। ଶନିବାର ଏ କିନି ବେଲେ ପୁଡ଼ାଲାଟା ଖାଏସନ୍ କହେସନ୍ ବେଲେ ଶନିବାର ଦିନ ଟମାଟର ପୁଡ଼ା ଆଉ ଆଲୁ ଭଜା, ଇଟା କଞ୍ଚା ମିର୍ଚା ଦେଇକରି ମୁଇଁ ଆଲୁ ଭଜା କରିଛେଁ ଆଉ ପଖାଲ୍ ଭାତ୍ କରିଛେଁ। ତ ଆପଣମାନଙ୍କୁ ଭାତ୍ ତୁନ୍ ବାହାର କରୁଛେଁ, ଆପଣମାନଙ୍କୁ ଦେଖଉଛେଁ, ଦେଖବେ। ତ ଇଟା ଦେଖୁନ୍, ତ ଇଟା ଭାତ୍ ପଖାଲ୍ ସବୁ ଇଟା କରିଛେଁ କହୁନ୍ ତ ପଖାଲ୍। ଆଉ ଇଟା ଦେଖିପାରୁଥିବେ, ଚପର୍‌ରେ ଚପ୍ କରିଦେଇଛେଁ ଟମାଟର୍‌କେ, ହାତେ ନି ଚିଟକି କହୁନ୍ ତ। ହାତେ ଚିଟକିଲେ ମତେ ମୋର୍ ହାତ୍‌ଟା ଜଲାସି, ସେଥିର୍ଲାଗି ବୋଲି। ତ ଇଟା ଚପର୍‌ଥି ଚପ୍ କରିଛେଁ, କେତେ ସୁନ୍ଦର୍ ହେଇଛେ। ଆଉ ଆଲୁ ଆଉ ପିଆଜ୍ ଆଉ ଇଟା ପଖାଲ୍ ଭାତ୍ ଦୁହି ଲୁକର୍। ଜାନିଛନ୍, ଇଟା ବଡ଼୍ ଖୁରୀଟା ତାକର୍ ଆଏ, ଛୋଟ୍ ଖୁରୀଟା ମୋର୍ ଆଏ, କିନ୍ତୁ ବଡ଼୍ ଖୁରୀର ଭାତ୍ ତାମାନେ ଖାଇ ନି ପାରନ୍, କାଁ ହେଲା ଯେ କି ଜାନିଛି, କି ନି ଖାନ୍ ଜାନି ଜାନି ଯେ ଭଗବାନ୍‌କେ ଜଣା, ମୁଇଁ ନି ଜାନି। ତ ସେଟା ଥିଲା କଥା friends. Hello friends, good evening. ତ ଏଛିନି ସନ୍ଧ୍ୟା ବେଲା ଟାଇମ୍ ହେଇଗଲାନ କହୁନ୍ ତ, ଆଉ କିନି ମୁଇଁ ଏଛିନିକା ଖୁରିଗିନା ଟିକେ ମାଞ୍ଜିବି। ତ ସେଟା ଥିଲା କଥା, ଖୁରିଗିନା ମାଞ୍ଜସି, ତାରପରେ ମୁଇଁ ରୁଟି ବନେଇଦେମି କହୁନ୍ ତ। ମୋର୍ ହଜବେଣ୍ଡ ଯାଇଛନ୍ ବି ସିଫ୍ଟ ଡ୍ୟୁଟି। ତ ରୁଟି ଆଉ ତଡ଼କା ଆଜକା ବନାମି, ତ ମୁଇଁ ତଡ଼କା ବସେଇ ଦେଇଛେଁ କହୁନ୍ ତ। ମା କେତେ ଉପରେ ଟିକଲି ମାଖିଛେଁ। ତ ଚାଲୁନ୍ ଖୁରିଗିନା ମାଜମା, ତାରପରେ ରୁଟି ରୁଟା ବନାସି, ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଇଟା ହେଇଯାଇଥିଲାନ ସନ୍ଧ୍ୟା ବେଲର୍ ଟାଇମ୍, ମାନେ ଖୁବ୍ ଟାଇମ୍ ହେଇଯାଇଥିଲାନ କହୁନ୍ ତ। ତ ଇଟା ଖୁରିଗିନାକେ ମୁଇଁ ରଖି ଦଉଛେଁ ସବୁକେ, ଆଉ କିନି ସବୁ ଖୁରିଗିନା ମାଞ୍ଜିଦେବି। ଇଟା ଚପର୍‌ଟା ଦେଖିପାରୁଥିବେ, ତ ଲଗେଇ କରି ରଖି ଦଉଛେଁ। ବହୁତ ବଢ଼ିଆ ହେସି ଏଥି ଚପର୍‌ଥି ଚପ୍ କଲେ। ଆଉ ଆପଣମାନେ ଚପର୍ ରଖିଛନ୍ କି ନି, ସେଟା ବି କମେଣ୍ଟରେ କହେବେ। ଆଉ ଇଟା ମୁଇଁ ଏଛିନିକା ଜଲ୍ଦି ଜଲ୍ଦି ସବୁ ସେଟା କରିଦେଇଛେଁ। ହେ ତଲେ ପାଏନ୍ ଥିଲା ତ ହେଥି ଅଲଗେଇ ଦେଲି, ବାସ୍ ହେଇଗଲା। ଖୁରିଗିନା ସବୁ ମାଞ୍ଜିଦେବି ଏଛିନିକା କହୁନ୍ ତ। ଆଉ ଆଜିର୍ ଭିଡିଓଟା ବହୁତ ଛୋଟ୍‌ଟେ ଅଛେ, ମାନେ ବେଶୀ ଲଙ୍ଗ୍ ଭିଡିଓ ନି କରି କହୁନ୍ ତ, ବେଶୀ ଲଙ୍ଗ୍ ଭିଡିଓ ନି ହେଇ। ଆଉ ମୋର୍ ଦିହେଁ ବି ଟିକେ ଭଲ୍ ନିନ, ସେଥିର୍ଲାଗି। ତ ଦିହେଁ ଭଲ୍ ଯଦି ନି ଥିବା ହେଲେ ଆଉ କାଣା କହେମି କହୁନ୍। ତ ସେଟା ଥିଲା କଥା। ଯଦି ଦିହେଁଟା ଭଲ୍ ନି ଥିବା ହେଲେ ଭିଡିଓ କାଣା କରବ, କାଣା ନାଇଁ କିଛି। ମାନେ ଇ ଟାଇମ୍ ହେଲା ବେଲକେ ବହୁତ ଟାଇମ୍ ହେଇଯାଇଥିଲାନ, 7:30 ପାଖାପାଖି ହେଇଯାଇଥିଲାନ, 7:30 କି 8 ପାଖାପାଖି ହେଇଯାଇଥିଲାନ, ମୋର୍ ହେନ୍ତା ୟାଦ୍ ନି ଆସବାର୍। ତ ଇଟା ଦେଖୁନ୍, ଆଉ ସବୁ ଖୁରିଗିନା ମାଞ୍ଜିଦେବି। ଆଉ ଇଟା ଏକ୍ଲା ଥିଲେ କିନି ବହୁତ୍ କେନ୍ତା ଲାଗ୍ସି, ଭଲ୍ ନି ଲାଗେ, ସତ୍ କହୁଛେଁ। ମାନେ ଏକ୍ଲା ରହି ରହି ଯେନ୍ତା ଲାଗିଯାଉଛେ ଯେ କାଣା କହେମି କହୁନ୍ ତ, ଟିକେ ବି ଭଲ୍ ନି ଲାଗବାର୍। ତ କେନ୍ତା କଲେ ହେବା ଭଗବାନ୍‌କେ ଜଣା। ଆଉ ଦଶରା ମାସ୍ ହେଲାନ, ଦଶରା ମାସ୍‌ର ସପିଂ ଆପଣମାନେ କଲେନ କି ନି ହେଟା କହେବେ। କାଣା କହେମି ଆଉ, ମତେ ତ ଭଲ୍ ହିଁ ନି ଲାଗବାର୍। ଦଶରା ମାସର୍ ସପିଂ, ମାନେ ଦୁର୍ଗା ପୂଜା ଲାଗି କିଏ କିଏ କାଣା କାଣା ସପିଂ କରିଛନ୍ ସେଟା କମେଣ୍ଟ କରି କରି କହେବେ। ଆଉ ମୁଇଁ ତ କିଛି ସପିଂ ନି କରି, ମୋର୍ ତ ଆଘନୁ ସପିଂ ସରିଯାଇଛେ କହୁନ୍ ତ, ମୁଇଁ ନୂଆଖାଇ ଟାଇମ୍‌ରେ କରି ପକେଇଥିଲି ସପିଂ। ଆଉ ଡ୍ରେସ୍ ପତର୍ ଯେନ୍ଟା ଘିନା ବିଚନାଟା ସବୁ ସେମାନେ ଘିନି ଦେଇଛନ୍, ମୁଇଁ ଆପଣମାନଙ୍କୁ ସେୟାର୍ ବି କରିଛେଁ। ଆଉ ଖାଲି କିନି ମତେ ଘିନବାର୍ ଅଛେ, ଗୁଟେ ନେଲ୍ ପଲିସ୍ ଘିନବାର୍ ଅଛେ, କିନ୍ତୁ ଦେଖ୍‌ବି ସେଟା ବି ଯଦି ଥିବା ବେଲେ ନି ଘିନେ କହୁନ୍ ତ। ନେଲ୍ ପଲିସ୍ ଗୁଟେ ଲାଗି କିଏ ପାରେ ଯାଏ ଷ୍ଟେସନାରୀ ଦୁକାନ୍? ମୋର୍ ବହେନ୍‌କେ କହେବି, ନାଇଁ ହେଲେ ସେ ଯିବା ହେଲେ ଆନବା। ତ ସେଟା ଥିଲା କଥା। ଆଉ ଇଟା ଦେଖୁନ୍, ସବୁ ଖୁରିଗିନା କଥା କଥା ଥି ମୁଇଁ ମାଞ୍ଜି ସାରି ଦେଲିନ। ଆଉ ରାତିରେ ମୁଇଁ କାଣା ବନେଇଛେଁ ଦେଖାମି ଆପଣମାନଙ୍କୁ, ରୁଟି ଆଉ ତଡ଼କା ବନେଇଛେଁ। ତ ସେଟା ଥିଲା ଫ୍ରେଣ୍ଡସ୍। ଆଉ ବ୍ୟାକଗ୍ରାଉଣ୍ଡର ସାଉଣ୍ଡ ଆସୁଥିବା, କାଏଁ ଘର୍ ବନଉଛନ୍ ନା ଇଠାନେ, ତ ଟିକେ ହେଲେ ଭଲ୍ ନି ଲାଗୁଥାଏ। ଇଟା ମତେ ତ ପିତା ଲାଗୁଥାଏ, ମୋର୍ ମୁହୁଁଟା କାଁ କାଣା ଖାଇ ଖୁଆ ଦେଇଛେଁ କାଁ ଲେଖେ ଲାଗୁଥାଏ। ତ ଫ୍ରେଣ୍ଡସ୍, ମୁହୁଁଟା ଏତ୍କି ପିତା ଲାଗୁଥାଏ ଯେ କାଣା କହେମି। ତ ବହୁତ ମୁହୁଁ ପିତା ଲାଗୁଥାଏ। ଇଟା ରାତିର୍ ଲାଗି ବନେଇଛେଁ ରୁଟି, ଆଉ ମାନେ ଇଟା ସବୁ ପ୍ରକାରର ଦାଏଲ୍, ରାହେଡ଼୍, ଚନା ଦାଏଲ୍, ମୁଗ୍ ଦାଏଲ୍, ମୁସ୍ରି ଦାଏଲ୍, ବିରି ଦାଏଲ୍, ସବୁ କାଁ କାଁ ଦାଏଲ୍ ଅଛେ ଯେ 36 ପ୍ରକାରର ଦାଏଲ୍ କହେସି ମୁଇଁ ହେଟାକେ। ସବୁ ପ୍ରକାରର ଦାଏଲ୍ ଅଛେ ମିଶେଇ କରି ସେଟାକେ ମୁଇଁ ବନେଇଥିଲି। ଇଟା ଦାଲ୍ ତଡ଼କା ଆଉ ରୁଟି। ତ ଦେଖୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡିଓ କିଛି ଏନ୍ତା ଥିଲା, ତ କଥା ହେମି ମୁଇଁ ଆପଣମାନଙ୍କର ସାଙ୍ଗେ, ଚାଲୁନ୍। ସୋ ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ ମୁଇଁ ରାନ୍ଧି ବାଢ଼ି ସବୁ କାମ ସାରିଲିନ କହୁନ୍ ତ। ତ ଏଛିନିକା ଚାଲୁନ୍, ମୋର୍ ହଜବେଣ୍ଡ ଆସବାର ଟାଇମ୍ ହେବା କହୁନ୍ ତ। ମୁଇଁ ଭିଡିଓଟା ମାନେ ମତେ ଭଲ୍ ନି ଲାଗବାର, ହେଥିର୍ ବେଶୀ ବେଶୀ ଭିଡିଓ ନି କରବାର। ତ ସେଟା ଥିଲା କଥା ସାଙ୍ଗମାନେ। ଆଉ କାଣା କହେମି ଆଉ, ମୋର୍ ଦିହେଁ ତ ଭଲ୍ ନିନ, ମତେ କେନ୍ତା ଲାଗୁଛେ ମୁଇଁ ନିଜେ ବି ନି ଜାନି କହୁନ୍ ତ। କେନ୍ତା ଗୁଟେ ଅଜୀବ ପ୍ରକାରର ଲାଗୁଛେ, ଟିକେ ହେଲେ ଭଲ୍ ନି ଲାଗବାର। ଆଉ ଗୋଡ଼ ମାନେ ହେଲେ, ହାତ ମାନେ ହେଲେ ବହୁତଟେ ଦରଦ କରୁଛେ। ଆପଣମାନଙ୍କର ହେନ୍ତା ଲାଗୁଛେ କି ନି ଯେ କହେବେ। ବର୍ଷା ବି ହଉଛେ। ତ ଏଇଟା ଦେଖୁନ୍, ଗୁଟେ ପରେ ଗୁଟେ କାଣା ଏଇଟା ବାହାରି ଯାଉଛେ, କି ଜାନିଛେ, ଭଗବାନକେ ଜଣା। ତ କେତେ ଟାଇମ୍ ହେଲାନ ଦେଖସି ତ, ଏଖେନ୍ ଦେଖିଥିଲି, ଭୁଲି ଯାଉଛେ। 9:55 ହେଲାନ, 10 ବଜଲାନ। ମୋର୍ ହଜବେଣ୍ଡ ଆସବେ 10:15, 20 ନାହେଲେ 10:30 ବଜା ଭିତରେ ପଲେଇ ଆସବେ କହୁନ୍ ତ। ସେ ରେଲୱେ ଫାଟକଟେ ଅଛେ ତ, ସେଠାନେ ଯଦି ଗେଟ୍ ପଡ଼ିଯିବା ହେଲେ ଟିକେ ଲେଟ୍ ହେସି, ନାହେଲେ ଜଲ୍ଦି ପଲେଇ ଆସନ୍। ତ ସେଟା ଥିଲା କଥା। ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ। ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୋର୍ ମୁଡ୍ ବି ମାନେ ବୁଲଉଛେ, ମତେ ବିଲକୁଲ ବି ଭଲ୍ ନି ଲାଗବାର୍ ଜାନିଛନ୍। କାଣା କହେମି? ଚାଲୁନ୍, ଦେଖା କରମା ନେକ୍ସଟ ଭିଡିଓରେ। ଆଜିର ଭିଡିଓଟା ତ ବହୁତ ଛୋଟଟେ ଅଛେ, ତ ଆଶା କରୁଛେଁ ଆପଣମାନେ ଦେଖିବେ। ଆମେ ସର୍ଟ ଭିଡିଓ ବନେଇ ନି ପାରବାର୍, ଯଦି ଭଲ୍ ନି ଲାଗୁଥିବା ହେଲେ କେନ୍ତା ସର୍ଟ ଭିଡିଓ ବନାବ କହ? ତ ସେଟା କଥା। ଚାଲୁନ୍ ଫ୍ରେଣ୍ଡସ୍, ପରେ କଥା ହେମି। ଆଉ କାଲକା ମତେ କିନି ଘର ଦ୍ୱାର ଟିକେ ସଫା କରବାର ଅଛେ, ଆଉ କାମ ଅଛେ କହୁନ୍ ତ। ମଙ୍ଗଳବାର ଦିନେ ସେ ମୋର୍ ଶ୍ୱଶୁରର ଶ୍ରାଦ୍ଧ ଆଏ, ତ ସେଥିର୍ ଲାଗି ସାଫ ସୁତର ସବୁ ଟିକେ କରମି ଭାବୁଛେଁ କହୁନ୍ ତ। ଆଉ ଘର ବି ମଇଲା ହେଇଗଲାନ, ତ ଭାବୁଛେଁ କରିଦେମି ହେଟା। ଚମ୍ପିଆ କହିକରି ଏଥିଲି ନି କରିଥାଇ, ଘରୁ ଆସଲା ପରେ ମୁଇଁ ଥରେ କରିଥିଲି ଖାଲି, ଆଉ ଥରେ କରମି ଏଛିନି। ଚାଲୁନ୍ ଫ୍ରେଣ୍ଡ, ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଟାଟା, ଗୁଡ୍ ନାଇଟ୍।